So hey guys, welcome back to my YouTube channel. ତ ଆମେ ଆଇଛୁଁ ଇହାଦେ ଗୁଟେ ଜଙ୍ଗଲକେ, ତାଲଜୁରିର ଜଙ୍ଗଲ ଯେନ୍ଟା ବଲସନ୍ କି, ଇଆଡ଼େ କେନ୍ତା କେନ୍ତା ଜାଗା ମାନେ ଅଛେ ତମକୁ ଦେଖାମି। ଚଲ, ତମକୁ ଆଗକେ ଅପଡେଟ୍ ଦଉଛେଁ। ଦେଖି ପାରୁଥିବ, ଯାଉଛୁଁ, ଏ ଉପରେ କେନ୍ତା ଜଙ୍ଗଲ ମାନେ ଅଛେ, ଦେଖି ପାରୁଥିବ। ଇଟା ଏଇ ଜଙ୍ଗଲ ଭିତରେ ବି ଚାଷ ଚୁଷା କରସନ୍, ଧାନ ଚାଷ ସବୁ। ଇଟା ଆମେ ତିନ୍ ଲୋକ୍ ଯାଉଛୁଁ, ଦେଖି ପାରୁଥିବ, ତିନ୍ ଲୋକ୍ ଯାଉଛୁଁ। ଇଟା ଦେଖି ପାରୁଥିବ, ଇଟା ଏନେ ଝୁରି ଝୁରା ଲାଗ୍ସନ୍, ଏନ୍ତା ଅଛେ। ଦେଖ କେନ୍ତା ଜାଗା ଇଟା, ସେ ଢୋଡ଼ା ଇନ ଗାଧଲେ ବି ହେବା। ପରେ ଦେଖମା ଟିକେ କେନ୍ତା କେନ୍ତା ଜାଗା ଅଛେ, କେନ୍ତା ପାଏନ୍ ବି ଅଛେ ଏଠି ଦେଖମା। ଝୁରି ପରେ ମାରସନ୍ ଇନଟା। ବହୁତ ଟେ ପାଏନ୍ ଅଛେ ଇଟା, ଦେଖି ପାରୁଥିବ। ଦେଖ କେନ୍ତା। ତ ଆମେ ଇନ ଗୋଡ଼ ହାତ ଟିକେ ଧୁଇସୁଁ ଆର୍ ଯିମୁ ଘରକେ, ତମକୁ ଆଗକେ ଅପଡେଟ୍ ଦଉଛେଁ। ହେ ଗାଇସ୍, ଦେଖି ପାରୁଥିବ, ଇହାଦେ ଆମେ ସେ ଯେନ୍ ଢୋଡ଼ା ବନି, ଢୋଡ଼ା ମାନେ ଇହାଦେ ଇଟା ଝୁରି ମାରୁଛନ୍। ଦେଖ କେନ୍ତା ମାରୁଛେ ବିଜୁ, କେନ୍ତା ମାରୁଛେ ଦେଖ, ଦେଖ। ନୂଆ ଟେକ୍ନିକ୍ ବାହାରଲା, ଦେଖି ପାରୁଥିବ କେନ୍ତା ହଉଛେ ଦେଖ। ସମସ୍ତେ ଏନ୍ତା କରି ପାରବ, ଶିଖିଥ। ଆମର ଛାଡ଼, ଛାଡ଼, ଛାଡ଼। କେତେ ଝୁରି ଲାଗଲେ ନ ଦେଖ, ପାରେ ଥିନି ଇଟା। ଝୁରି ନି ଦିଶବା, ଇହା ପଲେଇ ଗଲେ ଝୁରି। କରିଆ ଗୁଟେ ଆନିକରି ଆତ ବୋଲେ ବଢ଼ିଆ ହେତା। ଇଆଡ଼େ ଝୁରିଟା ଅଛନ୍। ଇଆଡ଼କେ ପଲେଇ ଆସଲେ ନ ସବୁ ଝୁରି। ଆର୍ ଇଆଡ଼େ ସବୁ ଅଛନ୍। ଇ ସାଇଡ୍‌ରେ ହିଁ ସବୁ ଝୁରି। ଇଆଡ଼େ ଆର୍ ଗୁଟେ ଲମ୍ବାଡ଼ି ହେଲେ ଅନ୍ ହେତା, ଛୋଟ୍। ହେ ତ, ଛୋଟ୍ ହେଇଯାଉଛେ। ହେ, କାଟ ତ ହେନ। ଆର୍ ଗୁଟେ ହେନ କାଟ ନ। ନାଇଁ, ନାଇଁ, ନାଇଁ କାଟୁ। ଆମେ ହେ ସୁଖା ଦେ କଲା, ଠିକ୍ ହେ। ଯଦି କାଟଲା ବେଲେ ଜଙ୍ଗଲକେ ସୁରକ୍ଷା କିଏ ରଖବା? ଜଙ୍ଗଲ ସୁରକ୍ଷା ବାଲି ହେ। ନି କାଟୁ ଆମେ। ଗଛ ଖୁଟ ନି କାଟୁ। ଗଛ ଖୁଟ କଟାତି ନାଇଁ ନ। ଯେ କାଟବା ତାହାକେ ପିଟମୁ। ହଁ। ପିଟବା ମୋର୍ ପିଲା। ଦେଖେ ରେ, ତୋର୍ ମୁହଁ ଟିକେ ଦେଖା ତ। ଖାଡ଼ି ଫିକ ତ, ଖାଡ଼ି। ଯେ ପରେ ଗଛ ଖୁଟ କାଟବା ବେଲେ ସଦା ପରେ ପିଟବା ପରେ। ସୋ ଗାଇସ୍, ଏଟା ଝୁରି ଟିକେ ମାରସୁଁ ଆର୍ ଆମେ ପଲଉଛୁଁ। ପଲାମୁ ନ ଇନୁ ଇହାଦେ। ଝୁରି ଝୁରା ଟିକେ ମାରମୁ। ଝୁରି ଲାଗବେ, ନି ଲାଗବେ, କେତେ ଲାଗବେ ଦେଖମୁ। ଆଉ ନି ଲାଗଲେ ବେଲେ ଛାଡ଼ି ଦେମୁ। ଏଟା ଏତେ କାଁ ବାଇ ନେମୁ। ଏଟା ପାନି ଟିକେ ଇହା ରଖମୁ। ଏ, ହେଟା ଗଣ୍ଠା ପାନି ରଖ। ପାନି ରଖ। ପାନି ରଖିଥା। ହଁ, ହେନ୍ତା କର। ହଁ, ହେନ୍ତା କରିକି ନେ ଆର୍ ପାନି ରଖିଦେଇଥା। ସେ ସାଇଡ୍ ରଖିଥା। ଇ ସାଇଡ୍ ରଖିଥା। ହେ ସାଇଡ୍ ରଖ, ହେ ସାଇଡ୍ ରଖ। ହେନ ରଖ। ହଁ, ହେନ୍ତା ରଖିଦେଇଥା। ଧୋଇଥା, ହେନ୍ତା ଧୋଇଥା, ହେଁ। ଝୁରି ଆର୍ ଆସବେ ନି ଆସବେ କି ଜାନେ। ବିଜୁ, ତୋତେ ଡରୁଛନ୍ କା ଝୁରି ମାନେ? इधर है झरी, मारेंगे वैसे मुरी मुरी। ମୁରି ମୁରି। କେନ୍ତା ଗଏ ମାନେ ଅଛେ ଦେଖ ଗାଇସ୍, କେନ୍ତା ଗଏ ମାନେ। ଇଟା ରେଙ୍ଗାଲ ଗଛ ଦେଖି ପାରୁଥିବ କେତେ ଲମ୍ ଅଛେ ଇଏ। ରେଙ୍ଗାଲ ଗଛ କେତେ ଲମ୍ ଅଛେ ଦେଖି ପାରୁଥିବ ହେଲା। ବହୁତ ଲମ୍ ଅଛେ। ଭିତରେ ପଥର ମାର ତ। ହୁମ୍ ହୁମା କଲେ ଯେନ୍ ପୁଡ଼ାସନ୍ ଯେ। ଦେଖି ପାରୁଥିବ। ଆମେ କେନ୍ତା ଦିଶୁଛେଁ ଦେଖ, ଏ ଭିତରେ ଏନକେ ପଲେଇ ଆଇଛୁଁ ଯେ। ଦେଖ, କେନ୍ତା ଦିଶୁଛେଁ ଯେ। ଦେଖ, ଲୁଟକୁନା ଲୁଟକୁନି ବି ଲାଗି ଯାଉଛେ। ଦେଖ, କେନ୍ତା ଅଛେ ଯେ। ବାହାରେ କେନ୍ତା ଅଛେ ଦେଖି ପାରୁଥିବ। ତାକର୍ ଆଇଡିଆ ବନେଇ କରି ଦେଖଉଛନ୍। ଦେଖି ପାରୁଥିବ, କେନ୍ତା ଅଛେ ଜାଗା ଯେ। ହେ ଆଡ଼କେ ଯିବାର ଅଛେ ତାହେଲେ ଫେର୍ କେ। ହେ ଭିତର ଆଡ଼କେ, ହେ ସାଇଡ୍‌କେ। ହେ ସାଇଡ୍‌କେ ବୁଲି ଯିବାର ଅଛେ ତା ହେ ସାଇଡ୍‌କେ। ତମକୁ ଦେଖାମୁ ହେ। ଦେଖମୁ, ଦେଖାମୁ ତମକୁ ଆଡ଼କେ। କେନ୍ତା ଜାଗାରେ ଏଇଛୁଁ ଏବେ କି ନୁ, ସେ ବାଇକ୍‌ରେ କେନ୍ତା ଏଇଛୁଁ ରାଇଡର ଥିନ୍ ଯେନୁ, ସେଟା ବି ତମକୁ ଦେଖାମୁ ହେଲା। ପାରୁଥିବ, ତମେ ହେନ ଅଛେ, ବିଜୁ ହେନ ଅଛେ, ଏଟା ମୋର୍ ପିଲା ବୀରେନ। ଆରୁ ଦେଖି ପାରୁଥିବ, କେନ୍ତା ସାଁପ୍ ସାଁପ୍ ହେଇକିରି ଗଛଟେ କେନ୍ତା ଯାଇଛେ ଦେଖ। ତଲୁ ପୁରା ଉପରେ ତକ୍ ଯାଇଛେ ଦେଖ। ତଲୁ ପୁରା ଉପରେ ତକ୍ ଯାଇଛେ ଏଟା। ତ ଇଟା ରେଙ୍ଗାଲ ଗଛ ଏ। ଇଟା ରେଙ୍ଗାଲ ଗଛ ଏ, ଯେନ୍ଟା ମୁଟାଟା ଇଟା ରେଙ୍ଗାଲ ଗଛ ଏ, ଦେଖି ପାରୁଥିବ କେନ୍ତା ଅଛେ ଯେ। ଇନୁ ଇହାଦେ ଆମେ ବାହାରିମୁ ନ, ଇନୁ ପଲାମୁ ନ। ମୋର୍ ବ୍ଲଗ୍ ଟିକେ ବହୁତ ଲମ୍ବା ହେଇପାରେ, କହି ଦଉଛେଁ ତମକୁ ପହେଲା ନୁ। କେନ୍ତା ଗଛ ମାନେ ଅଛେ ଦେଖ, ଛାଟ ଛାଟଟା ପୁରା ଦେଖି ପାରୁଥିବ ଉପରେ ତ। ବହୁତ, ବହୁତ ଲମ୍ବା ଲମ୍ବାଟା ମାନେ। ରେଙ୍ଗାଲ ଗଛ ବହୁତ କାଠି ଅଛେ। ବହୁତ କାଠି ମାନେ ଅଛେ। କାଠି କୁଠା ଟିକେ ନେମା। କରସନ୍ ପରେ ସେ, ପୂଜା ପୂଜି କଲେ, କାଣା କଲେ ସବୁ କରସନ୍, ହୁମା ପୋଡ଼ାସନ୍। କାଠି କୁଠା ଦୁଇଟା ଭାଙ୍ଗମା, ନେଇକରି ଯିମା। ମକରା ପରେ ଅଛେ ବୋଲେ ଏଟା ଦେଖ, କେଡ଼େ ମକରା ଦେଖ। ଦେଖ, କେଡ଼େ ମକରା ଇଏ। ଦେଖ। ଦେଖି ପାରୁଥିବ, ଆମେ ହାଡ଼କେ ବୁଲି ଯାଉଛୁଁ। ହାଡ଼କେ ଯେନ୍ ତମକୁ ଦେଖାଲି ଯେନ୍ ବୁଲେଇ ନେମୁ ବୋଲିକରି, ହେ ସାଇଡ୍‌କେ ତମକୁ ବୁଲେଇ ନଉଛେଁ, ଦେଖି ପାରୁଥିବ। ପାଏନ୍ ଅଛେ ଇଆଡ଼େ ଗାଇସ୍ ବହୁତଟେ, ଦେଖି ପାରୁଥିବ। କେନ୍ତା ପାଏନ୍ ଅଛେ ଯେ, ପାଏନ୍ ଅଛେ ହେଠି, ନହେଲେ ଆମକୁ ଆଗାଡ଼ ଆଡ଼କେ ଧରି ଯିବାକେ ପଡ଼ବା ଗାଇସ୍। ଦେଖି ପାରୁଥିବ କେନ୍ତା ଅଛେ ଯେ, କାଦୋ ହେଇଛେ। କେନ୍ତା ଯିବ କୁହ? ସେ ଜାଗା ହେଇଛେ ଇଟା। ଦବି ଯାଉଛେ ଗାଇସ୍, ଦେଖି ପାରୁଥିବ। ମା ହଁ, ଇଆଡ଼େ ମୋର୍ ଗୋଡ଼ ଫେର୍ ମଲକି ଗଲା ବୋ। ର, ପଛେ ଟିକେ ଦେଖାମି ଗାଇସ୍ ତମକୁ। ଦେଖ ଗାଇସ୍, କେନ୍ତା ଜାଗା ଇଟା ଯାଉଛୁଁ ଯେ। ଇଆଡ଼େ ଏ ବୁଆ, କଣ୍ଟା ଲାଗଲା ରେ ବୁଆ ମୋର୍ ଦିହେଁ। ଏଇ ବୁଆ। ଏନ୍ତା କେନ୍ତା ବାଟ ଯାଉଛୁଁ ଦେଖ ଗାଇସ୍, ତମକୁ ଦେଖାବାର୍ ଲାଗି କେନ୍ତା କେନ୍ତା ଜାଗାରୁ ଯାଉଛୁଁ। ଲାଇକ୍ ଟେ, ସେୟାର ଟେ, କମେଣ୍ଟ ଟେ କର, ତାର୍ ସାଙ୍ଗେ ସାଙ୍ଗେ ସବସ୍କ୍ରାଇବ୍ ଟେ ବି କରିଦେବ। ଦେଖ, ଦେଖିପାରୁଥିବ କେନ୍ତା ଜାଗା କି ଏଇଟା ହେଇଛେ ଯେ। ଗଛ୍ ମାନେ ବହୁତ ବହୁତ ଲମ୍ବା ଅଛେ ଲେକିନ୍। ଦେଖ, ଇ ଗଛ୍ ଟେ କେତେ ଲମ୍ବା ଅଛେ ଦେଖିପାରୁଥିବ। ବହୁତ ବହୁତ ଲମ୍ବା ଅଛେ ଗଛ୍ ମାନେ ସବୁ। ଯେତେ ହେଲେ ଜଙ୍ଗଲ ସୁରକ୍ଷା ପରେ। ଦେଖ ଗାଇସ୍, କେନ୍ତା କେନ୍ତା ଜାଗା ଦେଖିପାରୁଥିବ। ମୁଇଁ ଇଆଡ଼େ ଅଛେଁ, ଏଇଟା ଦେଖିପାରୁଥିବ। ତ ତମକୁ ଟିକେ ପଛେ ଟିକେ ଦେଖୁଛେଁ ରହ। ଗାଇସ୍, ଦେଖିପାରୁଥିବ, ମୁଇଁ ଇଟା ଉପରେ ପଲେଇ ଆଇଲିନ। ସେମାନେ ହାଡ଼କେ ଯାଉଛନ୍ ବୋଲି ମୁଇଁ ଇଟା ଇଆଡ଼କେ ଆଇଛେଁ। ଦେଖିପାରୁଥିବ, ତମକୁ ଆଗକେ ଦେଖଉଛେଁ, ଚାଲ। କେନ୍ତା ଜାଗା ହେଇଛେ ଦେଖେଉଛେଁ ତମକୁ। ଦେଖ ଗାଇସ୍, କେନ୍ତା କେନ୍ତା ଜାଗା ଅଛି ଯେ, ପୁରା ମସ୍ତ ମସ୍ତ ଭିଉ ଅଛେ। ଦେଖିପାରୁଥିବ କେନ୍ତା କେନ୍ତା ଜାଗା ମାନେ ଅଛି ଯେ। ଦେଖ, ଯେନ୍ ଜାଗା ଅଛି ଯେ ଗାଇସ୍, ନି କହନ। ଇଟା ଆଜକା ହଉଛେ ଡିସେମ୍ବର 30 ତାରିଖ ଆଜକା। କାଏଲ୍କେ ପରଦିନ୍କେ ଭୁଜି ଏ। ଆମେ ଭାବୁଛୁଁ କି ଭୁଜି ଇନକେ କରି ଆଏଲେ ହେବା ବୋଲୁଛୁଁ, ତାଲଜୁରିକେ। ତାଲଜୁରିରେ କେନ୍ତା କେନ୍ତା ଜାଗା ମାନେ ଇଟା ଅଛେ ଦେଖିପାରୁଥିବ। ବହୁତ ମସ୍ତ ମସ୍ତ ଜାଗା ମାନେ ଅଛେ। ଇଟା ଟିକେ ଯଦି ଟିକେ ଚତୁରା ଚୁତୁରା ଦେଲେ ଏଇ ଜାଗାକେ ବୋଇଲେ ପୁରା ଆରାମସେ ଇଟା ଆମେ କରିପାରମା ଭୁଜି ଭୁଜା। ଦେଖିପାରୁଥିବ କେନ୍ତା ଜାଗା ହେଇଛେ। ମୋର୍ ବ୍ଲଗ୍ ଟିକେ ଲମ୍ବା ହେଇପାରେ ଗାଇସ୍, ମୋର୍ ବ୍ଲଗ୍ ଟିକେ ଲମ୍ବା ହେଇପାରବା, କାଏଁ କି ଯେନ୍ତା ରାସ୍ତାରେ ଆଇଛୁଁ ସେଟା ବି ଦେଖାବାର ଅଛି ତମକୁ ମନକୁ। ଦେଖିପାରୁଥିବ କେନ୍ତା କେନ୍ତା ଜାଗା ଅଛି ଯେ। ତ ଇନୁ ଆମେ ବାହାରିମୁ ନ ଇହାଦେ, ଯହ ବଏଲେ ତାକୁ ନି ବୁଲୁନ। ଟାଇମ୍ ହେଲାନ 1 ବାଜି ଗଲାନ ପୁରା। ଘରକେ ଗଲେ ଖାଇବା ଯାଇ ଫିର୍ ଆମର୍ ଗାଁକେ ବାହାରିମୁ ଯିବାର୍ ଲାଗି, ଆମର୍ ଗାଁକେ ଯିବାର୍ ଲାଗି। କେନ୍ତା କେନ୍ତା ରାସ୍ତା ମାନେ ଅଛି ଦେଖ, ଉପର୍ କେନ୍ତା ହେଇଯାଇଛେ। ଦେଖିପାରୁଥିବ କେନ୍ତା କେନ୍ତା ଜାଗା ଅଛି ଯେ ଇନୁ। ଲେକିନ୍ ସୂର୍ଯ୍ୟ କେନ୍ତା ଦିଶୁଛେ ଦେଖ ଇନୁ। ମସ୍ତ ମସ୍ତ ଭିଉ ମାନେ ଅଛି ଗାଇସ୍। ଭୁଜି ଭୁଜା କରବାର ଅଛି ବୋଇଲେ ଏନ୍ତା ଜାଗାକେ ହିଁ ଆଏବ ଗାଇସ୍। ଦେଖିପାରୁଥିବ କେନ୍ତା କେନ୍ତା ଜାଗା ଇଏ। ଦେଖ, କେନ୍ତା ଜାଗା ମାନେ ଅଛି ଦେଖିପାରୁଥିବ। ଦେଖ, ଇଟା ସବୁ ଗଛ୍ ମାନେ ପତର୍ ମାନେ କେନ୍ତା ଅଛି ଦେଖ ବା। କେନ୍ତା ଗଛ୍ ମାନେ ପତର୍ ମାନେ ଦେଖିପାରୁଥିବ। ଇଟା ଗୁଟେ କେଁ ଗଛ୍ ଯେ ମୁଇଁ ତ ନି ଚିହ୍ନି ଗାଇସ୍, ଦେଖିପାରୁଥିବ କେନ୍ତା ଇଟା ହନ୍ତା ହେଇଛେ ଯେ। ଦେଖ କେନ୍ତା ଜାଗା ଯେ। ଆଗକେ ତମକୁ ଦେଖଉଛେଁ ହେଲା, ଆଗକେ ତମକୁ ମୁଇଁ ଅପଡେଟ୍ ଦଉଛେଁ। ଦେଖ କେନ୍ତା କେନ୍ତା ଜାଗା ମାନେ ଅଛି ଯେ। ବହୁତ ବହୁତ ବଡ଼ ଜଙ୍ଗଲ ଏ, ବହୁତ ବଡ଼ ଜଙ୍ଗଲ ଏ। ଛେଲିଆ ଡଙ୍ଗର ବୋଲେ ଜାନବ, ଛେଲିଆ ଡଙ୍ଗର, ଛେଲିଆ ଡଙ୍ଗର ବସନ୍ ହେଟା, ହେନକେ ନି ଆସି, ଏଟା ଅଲଗା ଜାଗା ଏ। ଛେଲିଆ ଡଙ୍ଗର ଆର୍ ବଡ଼ଟା, କେବେ ଗୋଟେ ଦେଖମା ଯିବାର୍ ଲାଗି, ବୁଲି ବୁଲା ଯିବାର୍ ଲାଗି। ବହୁତ ବଡ଼ ଜାଗା ଏ ଗାଇସ୍, ଦେଖି ପାରୁଥିବ, ବହୁତ ବଡ଼ ଜାଗା ଏ। ଇନ ଭୁଜି ଭୁଜା କଲେ ବୋଲେ ମସ୍ତ ଲାଗ୍ବା ପୁରା। ସାଙ୍ଗମାନଙ୍କର ସାଙ୍ଗେ ଆସ୍ବ, ଭୁଜି ଭୁଜା କଲେ ବୋଲେ ମସ୍ତ ଲାଗ୍ବା ପୁରା, ମସ୍ତ ଭିଉ ବି ଅଛେ ଗାଇସ୍, ଦେଖି ପାରୁଥିବ। ସେମାନେ କେନ୍ ଆଡ଼େ ଗଲେ କିଏ ଜାନେ, କେନ୍ ଆଡ଼େ ଗଲ ବୋ? ହାଡ଼େ ଅଛନ୍, ସେମାନେ କାଣା କରୁଛନ୍। ଆମେ ଇଆଡ଼େ ଅଛେଁ, ଏଇଟା ମୁଇଁ ଦେଖି ପାରୁଥିବ। ତ ଚାଲ, ଫିଲହାଲ ଆମେ ଇନୁ ବାହାରିମାନ, ତ ଘରକେ ପଲାମାନ। ଇନୁ ଭାତ ଭୁତି ଯୋଡ଼େ ଖାଏମା, ଆର୍ ଆମର୍ ଗାଁ ସିଧା ପଲାମା। ଆମେ ବାହାରିଲୁନ ଇହା ଯିବାର୍କେ ଘରକେ, ଘରକେ ଯିମୁନ ଇନୁ। ଦେଖି ପାରୁଥିବ କେନ୍ତା ଜାଗା ଯେ, ଇଟା ମୋବାଇଲ ଲଟକାବାର୍ ଲାଗି ବି ସିଷ୍ଟମ୍ ବି ଅଛେ, ଦେଖି ପାରୁଥିବ ଏଇଟା। ତ ଆମେ ଇହା ଯାଉଛୁଁ, ତମକୁ ଇଟା ଦେଖି ପାରୁଥିବ ରାସ୍ତା କେନ୍ତା ଅଛେ ଇଆଡ଼ୁ। ତମକୁ ରାସ୍ତା ଦେଖିଦେଲି ମୁଁ, କେନ୍ତା ରାସ୍ତା ଏ ଦେଖବ। ସୁଟିଂ ବନ୍ଦ ନି ହୁଏ, ଭଲେ ବୁଝ 5-10 ମିନିଟ୍ ଲାଗୁ, ସୁଟିଂ ବନ୍ଦ ନି ହୁଏ। ଆମେ ଗାଇସ୍ ପଲଉଛୁଁ, ଇହା ଦେଖି ପାରୁଥିବ। ସୋ ଗାଇସ୍, ଇହା ଗାଡ଼ି ଷ୍ଟାର୍ଟ କର୍ମା, ପଲାମାନ। ଦେଖି ପାରୁଥିବ, ତିନି ଜଣ ଯାଉଛୁଁ ଏଇଟା। ତିନି ଲୋକ୍ ଯାଉଛୁଁ ଏଇଟା, ଦେଖି ପାରୁଥିବ। ଦେଖି ପାରୁଥିବ, ଇହା ତିନି ଜଣ ଯାଉଛୁଁ। ତାପରେ ପଆଡ଼ା ଲୋକ୍ ସୁଟିଂ କରବା ଜଣେ। ଚଲୋ, ଧର। କେନ୍ତା କେନ୍ତା ରାସ୍ତା ଖାଲି ଅଛେ, ତମକୁ ଖାଲି ଆଗକେ ଦେଖଉଛେଁ ହେଲା। ବହୁତ ମଜା ମଜା ଲାଗ୍ବା, ବହୁତ ସୁକୁନ ଲାଗ୍ବା। କେନ୍ତା ରାସ୍ତା ମାନେ ଅଛେ ଗାଇସ୍, ଗାଡ଼ି ଚଲାଲେ ମୁଡ୍ ଖରାପ ହେ। 3 ନମ୍ବର ଗିୟରରେ ନେଇ ନାଇଁ ପାର କେତେବେଲେ ବି। କେତେବେଲେ କେନ୍ତା ଟିକେ ନେଇଯିବ ବୋଲେ ନେଇଯିବ ନା, 3 ନମ୍ବର ଗିୟରରେ କେତେବେଲେ ବି ନେଇ ନାଇଁ ପାର। ବହୁତ ଲାଜବାବ ରାସ୍ତା ଅଛେ, ଦେଖି ପାରୁଥିବ। କେତେ କଟା ପଡୁଛେ ଦେଖୁଛ ତ ଗାଇସ୍। ଏନ୍ତା ଜାଗା ଦେଖି ପାରୁଥିବ। ଜଙ୍ଗଲ ଅଛେ ଇନ। ବହୁତ ବଡ଼ ଜଙ୍ଗଲ ଦେଖି ପାରୁଥିବେ। ସେ ଛେଲିଆ ଡଙ୍ଗର କେ ଯିମୁ ବୋଲୁଥିଲୁ, ନି ଯାଇ ପାରିଲୁ ନ। ବହୁତ ବଡ଼ ଜଙ୍ଗଲ। ଛେଲିଆ ଡଙ୍ଗର କେ ଯିବାର ଥିଲା ମନ ଯେ ନି ଯାଇ ପାରିଲୁ ନ। କେନ୍ତା ରାସ୍ତା ଦେଖ ଗାଇସ୍। ମହଦା ଡଙ୍ଗର ଦେଖ। ମହଦା ଡଙ୍ଗର ଯିବାର ଅଛେ କାଲକେ। ଦେଖମା, ଟାଇମ୍ ପାଇମା ବେଲେ ଯିମା, ନାଇଁ ତ ନାଇଁ। ଟାଇମ୍। ଇନୁ ଇଆଡ଼କେ ସବୁ ଡେଞ୍ଜର ରାସ୍ତା ହେ ଗାଇସ୍, ଦେଖି ପାରୁଥିବ। ତିନି ତିନି ଜଣ ବସିଛୁ ମୁଁ। ଦେଖ, ବହୁତ ଗାଡ଼ି ଯେନ୍ ହଲୁଛି। ପୁରା ଟେକି ଦଉଛେ। ତିନି ଲୋକ ବସିଛୁ, ବଡ଼ ବଡ଼ ଲୋକ। ଜଷ୍ଟ ଟିକେ ଖାଲି ଇଟା ମୁଡ଼େନ ଅଛେ, ଦେଖି ପାରୁଥିବ। ନା, ମୁଡ଼େନ ଅଛେ ଯେ। ଦେଖି ପାରୁଥିବ ଗାଇସ୍, କେନ୍ତା ଦେଖଲ ତ ଗାଇସ୍, କେନ୍ତା ଯେନ୍ ଗାଡ଼ି ଚଲା ହଉଛି ଯେ। ହେଲେ ଭାବ, ଗୁଟେ ରାଇଡରଟେ ସୋଜ୍ ଗାଡ଼ି ନି ଚଲେ, ଯେ ରାଇଡର ବି ହଉ। କେନ୍ତା ରାସ୍ତା ହେ ଦେଖ ଗାଇସ୍, କେନ୍ତା ରାସ୍ତା ଦେଖ। କେନ୍ ଆଡ଼େ ଯିମା କି ଇଟା? ଇଆଡ଼େ। ସିଧା, ସିଧା। ଇଆଡ଼େ ଅଛେ ଏପଟେ ରାସ୍ତା ଏଇଟା। ମସ୍ତ ରାସ୍ତା ଅଛେ ଭାଇ, ଲେକିନ୍ ଡେଞ୍ଜର ବି ଆରୁ ମସ୍ତ ଲାଗୁଛେ, ଗାଡ଼ି ଚଲା ମସ୍ତ ଲାଗୁଛେ ପୁରା। ଏକ ନମ୍ବର ଲାଗୁଛେ। ର ର କରି ଯାଉଛେ ଗାଡ଼ି, ଦେଖି ପାରୁଥିବ। କେନ୍ତା ରାସ୍ତା ଦେଖ ଗାଇସ୍। କେତେ ସୁନ୍ଦର ହେଇକିରି ଯାଇଥିନୁ ଘରୁ, କେଚକେଚା ହେଇକିରି ଘରକେ ଫିରୁଛୁ। କେତେ ସୁନ୍ଦର ହେଇକିରି ଯାଇଥିନୁ। ବହୁତ ଛୋଟ ରାସ୍ତାଟେ, ପୁରା ଏୟାରଟେ। ଏଠାନୁ ବି ଗାଡ଼ି ସେ ଦେଇ ପାରସୁଁ। ଟ୍ରାକ୍ଟର ବି ଯାଏସି ବାଟୁ। ଏ ବାଟୁ କେନ୍ତା ରାସ୍ତା ଦେଖ ଗାଇସ୍, ରାସ୍ତା ଦେଖ। ଟ୍ରାକ୍ଟର ଯେ ରାସ୍ତା। ଇଟା ରାଇଡର ଗାଡ଼ି ରାସ୍ତା ହେ, ବାକି ଟ୍ରାକ୍ଟର ଅଲଗା ରାସ୍ତା ଆଡ଼ୁ ଯାଏସି, ତାର ହୁରି ଅଲଗା ଆଡ଼େ ଅଛେ। ଇଟା ଆମର ପ୍ରକାଶ ପିଲା ଗାଡ଼ି ଚଲଉଛନ୍। ସୋ ଗାଇସ୍, ଦେଖି ପାରୁଥିବ କେତେ କଷ୍ଟ କଲେ ଏଇ କୁସନ ମିଲେ ବସନ୍, ସତ୍ କଥା କସନ୍ ଲୋକ୍, କଷ୍ଟ କଲେ କୁସନ ମିଲେ। ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଟିକେ କରିଥିବ, ବେଲ୍ ଆଇକନ୍ କେ ବି ଟିକେ ଦବେଇ ଦେଇଥିବ। ଦେଖି ପାରୁଥିବ କେନ୍ତା ରାସ୍ତା ଅଛି ଯେ, ଭିଡ଼ିଓ ବନ୍ ନି ହୁଏ, ଭଲେ ପଛକର ହିଟି ପଡ଼ମୁ, ଲେକିନ୍ ଭିଡ଼ିଓ ବନ୍ ନି ହୁଏ। ଦେଖି ପାରୁଥିବେ ଇଆଡ଼େ ଏଇଟା ଘର ଗୁହାଲଟେ ଅଛେ, ଗାଏ ଗୁହାଲ, ଦେଖି ପାରୁଥିବେ। ଗାଡ଼ି ଇହାଦେ ଟିକେ ସ୍ପିଡ୍ ବଢ଼ା ହେଲା। ଇନୁ ଆଡ଼କେ ରାସ୍ତା ଟିକେ ଭଲ୍ ଅଛେ, ଦେଖି ପାରୁଥିବେ ଏଇଟା କେନ୍ତା ରାସ୍ତା ଅଛେ ବରଗଛର। ୟା ମସ୍ତ ଲାଗବା ପୁରା ଉଡ଼ବାନ ଗାଡ଼ି ଇହାଦେ ଖାଲି। ତାହା ଦେଖି ପାରୁଥିବେ ଏଇଟା ଗାଡ଼ି ଉଡ଼ବାନ ବୋଲତେ ମୋର୍ ପିଲା। ମସ୍ତ ଲାଗୁଛେ ପୁରା, ମସ୍ତ ଲାଗୁଛେ। ଏନ୍ତା ଗାଡ଼ି ଚଲାବା ମସ୍ତ ଲାଗୁଛେ ପୁରା। ଏଟା ଡେଞ୍ଜର ବି ହେ। ବହୁତ ଲୋକ୍ ବି ଇନକେ ଗାଡ଼ି ଥିନେ ଆଏସନ୍, ହେଥି ନହେଲେ ହରନ୍ ମାରଛେ ଗାଇସ୍, ଦେଖି ପାରୁଥିବ। ପାଟି କରି ଆଏସନ୍ ବହୁତ ଲୋକ୍ ଗାଇସ୍। ଦେଖି ପାରୁଥିବ ଜଙ୍ଗଲ। ପଲେଇ ଆଇଲୁ ନ ପାସ୍କେ। ଗାଏଖାଇ ଡ୍ୟାମ୍ ଯିବାର ଅଛେ। ଟାଇମ୍ ମିଲଲା। ଗାଏଖାଇ ଡ୍ୟାମ୍ ଯାଇଥିଲେ ଟିକେ ଭଲ୍ ଲାଗିଯିବା। ଦେଖମା, ଟାଇମ୍ ପାଇମା ବେଲେ, ଫୁରସତ୍ ପାଇମା ବେଲେ ଯିମା ପରଦିନକେ। ଯିମା ବୋଲି ଭାବିଛୁଁ, ଆମର କ୍ୟାନସେଲ୍ ବି ହେସି। ଆମେ ଗଲେ ହି ଗଲା ଏଇଟା ଗାଇସ୍। ଜାଣିଛ ତ? ଆମେ ଯେନ୍କେ ଯିମୁ ବୋଇଲେ ସେନ୍କେ ଯାଇ ନି ପାରୁ। ଯେନ୍କେ ନି ଯିମୁ ବସୁଁ, ସେନ୍କେ ପହଲା ଯାଏସୁଁ। ବୋଲେ ଆସ୍ଲୁ ନା ଗାଇସ୍, ଇନେ ଆଡ଼କେ ଆମର ରାସ୍ତା ଅଛେ। ଜଙ୍ଗଲରୁ ଆମେ ବାହାରିଲୁ ନ ବାହାରକେ। ଇନେ ଆଡ଼କେ ମେନ୍ ରାସ୍ତା ଅଛେ। ସବୁ କଞ୍ଚା ରାସ୍ତା। ଏନ୍ତା ରାସ୍ତା ଅଛେ ଗାଇସ୍, ନି କହନ। ନା କଟୁଛେ ଦେଖ ଗାଡ଼ି, ଗାଡ଼ି କେନ୍ତା କଟୁଛେ ଦେଖ। ଗାଡ଼ି ପୁରା ଯେନ୍ତା କଟୁଛେ ଗାଡ଼ି ଯେ ନି କହନ। ଗାଡ଼ି ରେସ୍ ପୁରା ବଁ ବଁ କଟୁଛେ ପୁରା। ଦେଖ। ଏଟା ବାହାରଲୁ ନା ବାହାରକେ, ଆର୍ ଟିକେ ଦୂର ଅଛେ, ବାହାରି ଯିବୁ। ଭଲ ରାସ୍ତା ଆସିଗଲା। ଡେଞ୍ଜର ଫିର୍ ବି ଅଛେ ତ, ଯେନ୍ ହୁରି ମାନେ ପଡ଼ିଛେ ଯେ, ଡେଞ୍ଜର ଅଛେ ତାହେଲେ ଫିର୍ ବି। ଘରକେ ଯାଉଛୁଁ ଆର୍ ତମକୁ ଦେଖାମୁ ହେଲା, ରାସ୍ତା କେନ୍ତା ଅଛି ଯେ। ବିଜୁ ରୋଡକେ ବାହାରମୁ, ଆର୍ ଟିକେ ଦୂର ଅଛେ। ଜଷ୍ଟ ଆର୍ ଟିକେ ଦୂର, ତାପରେ ଗାଡ଼ି ତାପରେ ଉଡ଼ବା, ପୁରା ପବନରେ ଉଡ଼ବା ପୁରା। ଦେଖି ପାରୁଥିବ କେନ୍ତା ଜାଗା ଏ, ଦେଖି ପାରୁଥିବ ଗାଇସ୍ ତମେ। ମୋର୍ କ୍ୟାମେରାମ୍ୟାନ୍ ଟେ ବି ଏକ ନମ୍ବରଟା ହେଇଛେ ଯେ। ପୁରା ଏକ ନମ୍ବରଟା। ମୋର୍ ଦେଖି ନି ଦେବାର୍, ସୁଟିଂ କରୁଛେ। ବାହାରି ଗଲୁ ପିଚୁ ରୋଡ। ଇନୁ ଇଆଡ଼େ ତାପରେ ଦେଖିପାରୁଥିବ, ଘରକେ ପଲେଇ ଆଇନୁ। ଘରକେ ପଲେଇ ଆଇନୁ। ଏଇଟା ଏନ କାଠ ଗଦା ହେଇଛେ। ଦେଖିପାରୁଥିବ, ଏନ ଗାଡ଼ିଟେ ଅଛି। लेके आ जा। ଚଲୋ, ଯିମା। ବନ୍ଦ କର। ଆମର୍ କାଠି କୁଟା ସବ୍ ଧର୍ମା ଇହାଦେ, ରେଙ୍ଗାଲ କାଠି। ହଏ। ବନ୍ଦ କରନୁ। ପଲେଇ ଆଇଲୁ ଫିଲହାଲ ଆମେ ଘରକେ। ଦେଖି ପାରୁଥିବ, ଇହାଦେ ଇନ କାଣା କରୁଛନ୍ ଇଟା। ମୋର୍ ନାନୀ କାଣା କରୁଛେ ଏଟା, ମୋର୍ ଭାଇ କାଣା କରୁଛ, ମୋର୍ ଭାଇ କାଣା କରୁଛେ ଯେ। ଏ ଲାଇନ୍ ପଲେଇ ଯାଇଛେ। ଇଟା ମୋର୍ ମାସି ଘରକେ ଇଟା ଆଇଛୁଁ, ଦେଖି ପାରୁଥିବ। ସିଆଡ଼େ ବଢ଼େ ବଡ଼ ବିରାଟ ଜଙ୍ଗଲଟେ ଅଛି, ଦେଖି ପାରୁଥିବ। ସେଇଆଡ଼େ ଦେଖି ପାରୁଥିବ ଏଟା। ହଁ, ସେ ହେରା କଲା ଯେନ୍ ଦିଶୁଛେ। ଭୁଜି କରିଥିଲୁ କେଲଗା।